ଢେମ୍ପାମାରା ମୁଇଁ ପହଞ୍ଚିଗଲି। ଆଉ ଇନେ ଦେଖ, ଏଖେନ୍ ଗେଟ୍ ଖପା ଅଛି, ଏଖେନ୍ ଟ୍ରେନ୍ ଗୁଟେ ଆସୁଛେ ଦେଖ। ଚଲ୍, ଚେସ୍ କର୍, ଚୁକୁଡ଼ା। ହଁ, ଚଲ୍, ପି। ଚଲ୍। ପି ଗୋ। ହେଁ? ହେଟା କିଛି ନି ହୁଏ, ପି। ପି। ଆଉ ଟିକେ ଥଣ୍ଡା ପିଏ ତ। ଉଲୁ ଲା ଲା ଲା। Hello guys, good morning, welcome to my new vlog. ଏଛେନ୍ ମୁଇଁ ସକାଲୁ ଉଠିକିନା ବ୍ରଶ୍ କରି ସାରିଲିନ, କାଏଁଯେ କି ଆଜ୍ ମତେ ଯିବାର ଅଛେ ବାମରା। କାଏଁଯେ କି ମୋର୍ ବଡ଼ମାର ଗୁଟେ ବ୍ୟାଙ୍କର ଟିକେ କାମ୍ ଅଛେ, ସେ ତ କରି ନି ପାରେ, ବେଲେ ମତେ ଆଜ୍ ଆସବୁ ବୋଲି କହିଛେ, ବେଲେ ମୁଇଁ ଆଜ୍ ବାମରାକେ ଯିବି। ବେଲେ ମୋର୍ ଗାଡ଼ି ଟିକେ ପ୍ରୋବ୍ଲେମ୍ ଅଛେ ବହୁତ, ବେଲେ ମୋର୍ ଗାଡ଼ିର କି ନାଇଁ ଚେନ୍ ସକେଟ୍ଟା ପୁରା ଯାଇଛେ ଲେଖେ ଲାଗୁଛେ, ବୋଲେ ଏତ୍କି ଆବାଜ୍ ହଉଛେ ନା, ପୁରା ଚଲାଲା ବେଲେ ପୁରା କେନ୍ତା ଗୁଟେ ଲାଗିଯାଉଛେ। ବେଲେ ମୁଇଁ ଭାବୁଛେଁ ଏଖେନ୍ ବାମରା ତ ଯିବାର ଅଛେ, ବେଲେ ଗାଡ଼ିକେ ଟିକେ ସଜେଇ ଦେସିଁ ସକାଲୁ, ତାପରେ ଆସବି, ଗଧା ଗୁଡ଼ା କରବି ଆଉ ଖାନା ପିନା କରବି ଆଉ ଯିବି ବୋଲି ଭାବୁଛେଁ। ହଉ ଚલો, ଏଖେନ୍ ଯାଉଁ। ମୁଇଁ ତ ଗ୍ୟାରେଜ୍ ବାଲାକେ ଫୋନ୍ କରିଥିଲି, ବେଲେ ମୋର୍ ସଙ୍ଗେ ଗ୍ୟାରେଜ୍, ବେଲେ ଯିଏ ସଜାସନ୍ କିନି, ସେ ମୋର୍ ସଙ୍ଗେ, ବେଲେ ତାଙ୍କୁ ମୁଇଁ ଫୋନ୍ କରିଥିଲି, ବେଲେ ହଉ ଆସ କହିଲେ, ବେଲେ ମୁଇଁ ଏଖେନ୍ ବ୍ରଶ୍ ଫ୍ରଶ୍ କଲି, ଆଉ ଏଖେନ୍ ମୁଇଁ ତାଙ୍କର୍ ନିକେ ଯିବାର୍ ଲାଗି ବାହାରିଛେଁ। ହଉ ଚલો ଯାଉଁ, ଗାଡ଼ିଟା ସଜେଇ ଆମା, ତାପରେ ବାମରା ଯିମା। ଜୟ ଜଗନ୍ନାଥ। ମୁଇଁ ଏଖେନ୍ ଗାଡ଼ି ବନେଇକିନା ଏଖେନ୍ ମୁଇଁ ଘରକେ ପଲେଇ ଆସଲି। ହଉ ଚଲ, ଏଛେନ୍ ମୁଇଁ ଗଧା ଗୁଡ଼ା କରସିଁ, ଖାନା ପିନା କରସିଁ, ଆଉ ମୁଇଁ ବାହାରସିଁ। ଆଜିର୍ ଖାନା ଥି କାଣା ଅଛେ ଦେଖ, ଇଟା ହଉଛେ ଭାତ୍, ଆଉ ଇଟା ହଉଛେ ଚିକେନ୍ ମାଂସ, ଆଉ ଇଟା ହଉଛେ ତରକାରୀ, ଆଉ ପିବାର୍ ଲାଗି ପାଏନ୍। ମୁଇଁ ମସ୍ତ ଖାନା ପିନା କରିକିନା ଏଖେନ୍ ମୁଇଁ ବାହାରି ଯାଇଛେଁ। ହଉ ଚଲ, ଏଖେନ୍ ଯିମା। ଆଉ ମୋର୍ ତଲେ ଦେଖ କାଣା ଅଛେ, ଆମର୍ ମିଟୁକେ ଦେଖ। ମୁଇଁ ଯାଉଛେଁ ବେଲେ ମୋର୍ ଗୋଡ଼ ତଲକେ ପଲେଇ ଆଉଛେ ଇଏ। ମିଟୁ, ମୁଇଁ ପଲଉଛେଁ, ହେଁ? ହେଁ? ଥା ତୁଇ? ଖୁଜବୁ ନି ହେ? ହଉ, ଚଲ ଏଖେନ୍ ଯାଉଁ ଆଉ। मंजिलों की छोड़ के परवाह, रास्तों को ढूंढे, आजा चल। सारा ये जहान अपना, पूरा आसमान अपना, ईंटें बादलों की होंगी, नीला हो मकान अपना। मंजिल जिंदगी ढूंढ ले खुशी, चलता चल यूं ही सबसे बेखबर, बेफिक्र, बेफिक्र। ବାମରା ମୁଇଁ ପହଞ୍ଚିଗଲି। ଆଉ ଇନେ ଦେଖ, ଏଖେନ୍ ଗେଟ୍ ଖପା ଅଛେ, ଏଖେନ୍ ଟ୍ରେନ୍ ଗୁଟେ ଆସୁଛେ ଦେଖ। ଦେଖ, ଇଟା ହଉଛେ ମାଲଗାଡ଼ି। କେତେ ସ୍ଲୋ ଯାଉଛେ ଏଟା, କେତେବେଲେ ସରବା ଯେ କିଏ ଜାନିଛେ। ମାମୁଁ ଘରକେ ମୁଇଁ ଏଖେନ୍ ପହଞ୍ଚିଗଲି। ଚલો ଏଖେନ୍ ଘରେ କିଏ କିଏ ଅଛନ୍ ଟିକେ ଦେଖମା। ଇଦି କିଏ ଅଛନ୍? ଇଦି ବଡ଼ି ଅଛେ। ଆଗୋ ଇଦି ଟିକେ। ଆଉ ଇଦି ତୁଇ ଶୁଇଛୁ କି ରେ? ଆଉ କାଁ କରବୁ ଗୋ, କେତେ କନ ଟାକିଥିନୁ। ନମସ୍କାର। ହେନ ତ ଟ୍ରେନ୍ ଅଧା ଅଟକେଇ ଦେଲା ଗୋ। ଆଉ ଇଦି କିଏ? ବାଇ, ଶୁଇଛୁ କି ଗୋ ତୁଇ? ନମସ୍କାର। କେନ୍ତା ଅଛୁ? କେନ୍ତା ଥିବି ଗୋ, କାଲି ଠାନୁ ତ ଶୋଇଛି। ଏଁ? କାଲିନୁ ଶୋଇଛୁ? ଆରୁ? କାଁ ହେଲା ତତେ? କାଁ ହଉଛେ, ଗୋଡ଼ ହାତ ଉକା ଦୁଖୁଛେ, କାଁ। କାଁ ଦେହ ଭଲ୍ ନାଇନ? ଏଖେନ୍ ଭଲ୍ ନାଇନ। ଆଉ ଉଷା ଉଷା ଖାଉଛୁ କି? ଖାଉଛେଁ। ଭାତ ଖାଇବୁ କି? ଭାତ ଖାଇବୁ। ନି ଖାଏ ଗୋ ଭାତ। ଦେ ପାଏନ୍ ଟିକେ ଦେ। ଯୋ ଜଲଦି। ମତେ ପାମଡ଼ା ନସଲି ଏତେ ଶୋଇଛି। ତୁଇ ପାମଡ଼ା ଦେଇକରି ଆଇଲୁ? ହଁ, ହିଆଡୁ ଆସଲି। ଆଉ ଅଛେ କି ନି ରେ? ଆଉ ଅଛେ ଗୋ ଭାତ। ହଁ ଗୋ, ହେନେ ଆସଲି ଯେ ହେନେ ଟ୍ରେନ୍ ଅଧା ବେଲ ଛେକି ଦେଲା ବୋଲି। ଆଉ କେନେ ଆଉ ଜଲଦି ଆମେ ଏନେ ଆରେ ରୋକିଥିଲି। ସଇଆ ତୋର ମାମୁଁ ନେଇଥିଲା। ତୋର ପାଇଁ ସେ 1000 ଟଙ୍କା। ବୋଇଲେ ଆଉଛେ ଗୋ ମାଇ, ପାଟୁକ ଛେକୁଛେ ବୋଇଲେ ବୋଲେ। ଗାଧେଇ ଯିବି ବୋଲୁଛେ। ମୁଇଁ ଶୋଇଛି ତୋରକେ। ଏ ମାଇ, ତାକର ଚାବି ଏ ଦେଖୋ। ଗାଧୁଲୁ କି ନୁହେଁ? ନିଆ ଗାଧୁଲୁ। ମା, ତାକର ଚାବି ଏ ଦେନେ ଅଛି। କାଣା କାଣା ଚୁରାଲି ହେଲେ କେନ୍ତା କରବେ? ହେନେ ତୋର ମାଇ ଘରେ ବାହାରିଥିଲେ ନ। କେନେ? ହେନେ ଜମା ହେଇଥିଲେ ସେ। ମୁଇଁ ନି ଦେଖି ତ। ନି ଦେଖି। ହେ ଡାକ୍ତର ପାସେ ନ। ହେନେ ତ ମୁଇଁ ହେଲେ ଯାଇଥିଲି। ତେ ଆଘେ ଢୋକାଲେ। ଲାଇନ୍ ପଲେଇ ଗଲା ବୋଲେ ହେମାନକେ ଲେଟ୍ ଲାଗବା। ଭାତ ଭୁତା ଖାଇକରି ଆସଲୁ? ହଁ, ଘରେ ଖାଇଲି ଆଉ ଆସଲି। କେତେକୁନ ବାହାରଲୁ? ହେ, 9, 9:30 ହେନ୍ତା କି ବାହାରଲି ଗୋ। ସେ ଗାଡ଼ିଟା ସଜେଇ ନେଇଥିଲି କି ନି ଫିର୍। ଓହୋ। ବୋଇଲେ ହେନୁ ଆସଲି ବୋଇଲେ ଲେଟ୍ ହେଲା। ବୋଇଲେ ଫିର୍ ଗାଧଲି ଆଉ ବାହାରଲି ବୋଇଲେ। ମିଟୁ କାଁ କରୁଛେ? ସେ ଘରେ ଥିଲା। ନି ପଢ଼ବାର୍? ପଢୁଛେ ଯେ ଏଖେନ୍ ଘରେ ଅଛି। ଆଜି କାଏଁ ବାର ଯେ ଘରେ ଅଛି? ଆଜି ଗୁରୁବାର। ଆଉ ଟିକି? ଟିକି ବି ଘରେ, ଏଖେନ୍ ସବେ ଘରେ। ସବେ। ତୋର ମା କାଁ କରୁଛେ? ହେ ସେ ଜଗନ୍ନାଥ ଘର, ସେ ତାଙ୍କର ବରୁ କରବେ ଯେ ଅଛି। କାଁ କାଁ ଇଏ କରୁଥିଲେ ତ, ହେ ଖଲା ସଫା ସଫି କରୁଥିଲେ। କାଁ କରବେ ଯେ? ବରୁ, ଇ ବରୁ ଗୋ, ବରୁ, ବରୁ। ଓ। ସେ ଛୁଟକୁ ଇ ଜଗନ୍ନାଥ ଘର, ସେ ବଡ଼ ଜମା। ହଁ, ହଁ। ବରୁ କରବେ। ହଁ। ହଁ, ଥା, ହାଲେ ବୁଢ଼ୀ ଘରେ ବାହାରଲେ ନାଇଁ। ହଁ। ଆଇମୁ ପି। ହଁ। ବାହାରଲ କେ? ଚଲ ଯଉଁ। ପୁରା ବେଲ୍ ବୁଡ଼େଇ ଦେଲୁ ବୋ। ବେଲ୍ ବୁଡ଼େଇ ଦେଲେ ବୋଲେ ଟ୍ରେନ୍ ଅଧା ମତେ ଛିକି ଦେଲା। ଚଲ ଯଉଁ। ହଉ, ଯଉଁ, ଏଖେନ୍ କାମଟା ହେଲେ କରିଦଉଁ ଆଉ। ହମର କାମ କେନେ ଅଛେ ଦେଖ, SBI, state bank of India. ହଉ, ଚଲ ଏଖେନ୍ ଭିତର ଆଡ଼େ ଯିମା ଆଉ। ଏଟା ହଉଛେ ବାମରାର ଷ୍ଟେଟ୍ ବ୍ୟାଙ୍କ ମେନ୍ ବ୍ରାଞ୍ଚ। କେତେ ଲୋକ୍ ଅଛନ୍ ଦେଖୁଛ କି ନି? ପୁରା ଭିଡ଼। ଏଟା ହଉଛେ ବାମରାର branch, main branch. Finally guys, 2 ଘଣ୍ଟା ପୁରା କେତେ ମେହନତ କରଲା ପରେ, କେତେ ଘାଟି ହେଲା ପରେ ଯାଇକିନା ଏଖେନ୍ କାମଟା ସରଲା। ଏଇଥର ସେଟା ବଡ଼ମାକେ ମାମୁଁ ଘରକେ ଛାଡ଼ିଦେମା, ଆଉ ଘରକେ ପଲାମା। ଖରା ବହୁତ ହେଲେ କି ଆମେ ଏଇଟା ପିଇବା ଲାଗି କାଣା ଗୁଟେ ଆନିଛୁଁ ଦେଖ। ଏ ଭାଇ ଦେଖ ଗୋ କାଣା କି। ଧର ତୋର୍ ଲାଗି। ପିଇ ପାରବୁ ତ ହେତ୍କି? ହେଁ? ହଁ, ପିଇବି ବୋ, ଢୁଙ୍ଗିଆ ଦେଖେ ତ ଆଉଛେ, ଏଟା କାଣା ଖାଇଥିଲି। ଗାଧି ଆସଲି ଏବେ। ଭଲ୍ ନି ଲାଗବାର୍? ହେଁ? ଧର, ଏଇଟା ଟିକେ ପିଇ ଦେ, ଥମ୍ସ ଅପ୍। ଆନ୍ ଦେ ତ ଗ୍ଲାସ୍। ଧର, ଏଇ ଦୁଇ ଗ୍ଲାସ୍ଟା। ହଁ, ଥଣ୍ଡାଟା ଛାଡ଼ି ଦେ ନା, ରହ, ମୁଇଁ ଏଇଟା ଇଏ କରୁଛି। ଆଉ ଟିକେ ତଲକେ କର। ମୁଇଁ ପିଇବି ଗୋ। ହଁ, ଆଉ ଟିକେ ଆନ୍। ହଁ, ସେ ଆଉ ଟିକେ ଗ୍ଲାସ୍ଟା, ହଁ। ହଁ, ମତେ ଏତ୍କି ଦେ, ଏତ୍କି। ରହ, ଖାପନିଟା ଖପି ଦେସି। ଏଟା ରଖିଦଉଁ ତଲେ। ଦେ ମୋଟା। ଚଲ୍, ଚେସ୍ କର, ଚୁକୁଡ଼ା। ହଁ, ଚଲ୍, ପି। ଚଲ୍। ପି ଗୋ। ହେଁ? ହେଟା କିଛି ନି ହୁଏ, ପି। ପି। ଜୋର୍ ଥଣ୍ଡା ଲାଗୁଛି? ହେଁ? ଆଜ୍ 22 ଥଣ୍ଡା ପିଉଛନ୍। ଆର୍ ଟିକେ ପିଇ ଦେ, ଆର୍ ଟିକେ ଥଣ୍ଡା ପିଇ ଦେ। ଉଲୁ ଲା ଲା ଲା। କେନ୍ତା ଲାଗଲା, ହେଁ? ଆଉ ନି ପିଏ, ଆଉ ନି ପିଏ। ଚଲୋ, ଏଖେନ୍ ଖାଇମା। ଆଜିର୍ ଖାନା ଥି କାଣା ଅଛେ? ଇଟା ଭାତ୍, ଆଉ ଇଟା ହଉଛେ ମାଛ। ମୁଇଁ ଶାଗ୍ ନି ଖାଏ ଗୋ। ଏ, ନି ଖାଏ, ଦି ତାକେ ଦି। ଆଉ ଇଟା ପିଇବା ଲାଗି ପାଏନ୍। ହଉ, ଚଲୋ ଖାଉଁ ଆଉ। ମସ୍ତ ଖାନା ପିନା କରି ସାରିଦେଲି। ଏଛେନ୍ ମୁଇଁ ପଲାବି ଘର୍। ଏବେ ଭାଗୁଛୁଁ ଗୋ। ଭଲସେ ଥିବୁ, ହେଁ? ଭାଗୁଛୁଁ ଗୋ ବଡ଼ି। ହଉ ଚଲୋ, ମୁଇଁ ତ ଏଖେନ୍ ଘରେ ପହଞ୍ଚିଗଲି। ହଉ ଠିକ୍ ଅଛେ, ଆଜିର ଭ୍ଲଗ୍ ଯଦି ଭଲ ହେଲା ତ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ଚ୍ୟାନେଲ୍ କେ ଯଦି ନୂଆ ଚାଲେ ସବସ୍କ୍ରାଇବ୍ କରିଦବ। ହଉ ଠିକ୍ ଅଛେ, ବାଏ।